ଏନ୍ତା କାଁ କାମ କରିଦେଲେ ଯେ ମତେ ମୁହଁ ଲୁକାବାକେ ପଡୁଛେ? ଜୟ ମା ସମଲେଇ, welcome to my ଚନା ଆଡ଼କି ବ୍ଲଗ। ଭୁବନେଶ୍ୱର ଯିବାର ଲାଗି ମୋର୍ ଦିଦି ଟିକେଟ ଟେ କରିଦେସି ତ ସେ ଟିକେଟ ଧରସି ଆର୍ ମୁଇଁ ଆଏସି ଭାଇ ବସ୍ ଷ୍ଟାଣ୍ଡ କେ। ବସ୍ ଷ୍ଟାଣ୍ଡ ରେ ବସ୍ ବସିକରି ପହଞ୍ଚି ଯାଏସି ଭୁବନେଶ୍ୱର। ଭୁବନେଶ୍ୱରର ଜୟଦେବ ବିହାରରେ ଉତରସି ଆଉ ଅଟୋ କରିକିନା ପଲେଇ ଯାଏସି MLA colony. ସେନ ଗାଧି ଗୁଧା ରେଡି ହେସି ଆଉ ମୋର୍ କାମ ସରି କରି ପଲେଇ ଆଏସି ମୁଇଁ ଏସ୍ପ୍ଲାନେଡ୍ ମଲ୍ କେ ବୁଲବା ଲାଗି। ଲେକିନ୍ ଏସ୍ପ୍ଲାନେଡ୍ ମଲ୍ ଭିତରେ ଆଇଲେ କାଣା କରିମି ବୋଲି ଭାବି ନି ପାରେ, ସେଥିର୍ ଲାଗି ମୁଇଁ ଆଇଫୋନ୍ ଷ୍ଟୋର କେ ଆଏସି ଆର୍ ଆଇଫୋନ୍ ମାନେ ଚଲେଇ ଚଲେଇ ଦେଖସି। ଫିର୍ ମୁଇଁ ପଲେଇ ଆଏସି ବାଣୀ ବିହାର ଛକ୍ କେ, କାଏଁ କରିନା ଆମର୍ ଟ୍ରେନ୍ ଟାଇମ୍ ବି ଭାଇ 8:30 ବଜେ, ସେଥିର୍ ଲାଗି ଟ୍ରେନ୍ ଷ୍ଟେସନ୍ କେ ପଲେଇ ଆଏସୁ। ଲେକିନ୍ ଇନ ଯେତେ ଲୋକ୍ ୱେଟିଂ ରେ ଅଛନ୍ ଯେ ଭାଇ, ହେତ୍କି ଲୋକ୍ ତ ଆମର୍ ଗାଁ ରେ ଏକା ନାଇଁ ନା। ଫିର୍ ମୁଇଁ ପଲେଇ ଆଏସି ଟିକେଟ କାଉଣ୍ଟର କେ ଟିକେଟ କାଟବା ଲାଗି। ଟିକେଟ ଟା ପଡ଼ସି 170 ଟଙ୍କା ଜେନେରାଲ ଡବା। ତାପରେ ମୁଇଁ ଯେନ୍ତା ବସିବା ଲାଗି ଆଏସି, ମତେ କିନି ମୋର୍ ସବସ୍କ୍ରାଇବର ମାନେ ଭେଟ୍ ପଡ଼ସନ୍। ଫିର୍ ଦେଖତେ ଦେଖତେ ସକାଲ ହେଇଯାଏସି ଆର୍ ମୁଇଁ ପହଞ୍ଚି ଯାଏସି କଣ୍ଟାବାଞ୍ଜି ଷ୍ଟେସନ। ଇନ ଲେକିନ୍ ଭାଇ ମୁଇଁ ବ୍ରଶ ନି କରିଥାଏ ଯେ, ଇ ବାହାରେ ବସି ଆର୍ କିନି ବ୍ରଶ କରିଦେସି। ତାପରେ ଯେନ୍ତା ବାହାର କେ ବାହାରସି, ମୋର୍ ସାଙ୍ଗଟା ମତେ ନେବା ଲାଗି ଆସିଥିସନ୍। ତାକର୍ ସାଙ୍ଗେ ଗାଡ଼ିରେ ବସି ଆର୍ ମୁଇଁ ପଲେଇ ଆଏସି କଣ୍ଟାବାଞ୍ଜିର ବସ୍ ଷ୍ଟାଣ୍ଡ କେ। ଆଉ ଇ ବସ୍ ରେ ଗଲା ବେଲେ କିନି ହର୍ନ ଟା କିନି ଅଟୋମେଟିକ ଅନ୍ ହେଇଯାଏସି ଯେ ବନ୍ଦ ନି ହୁଏ ନା, ତ ସେ ଲଗେ ଆମକେ 10-15 ମିନିଟ୍ ୱେଟ୍ କରା ପଡ଼ସି। ତ ଯେନ୍ତା ମୁଇଁ ଖଇରିଆର ପହଞ୍ଚସି, ଟୁଆଲ ଗୁଟେ ଢାକି କରି ଚାଲି ଯାଏସି, କାଏଁ କରିନା ମତେ ଆନି ଆବାର୍ ଲୋକ୍ କିନି 1 ଘଣ୍ଟା ଲେଟ୍ କରିଦେସନ୍। ତାପରେ ଆନି ଆଇଲେ କିନି ଭାଇ ମୁଇଁ ଘରକେ ପହଞ୍ଚି ଯାଏସି।